So hey friend, welcome to my vlog. ଫେର୍ ଆଉ ଗୁଟେ ନୂଆ ଭିଡିଓକେ ସବକେ ସ୍ୱାଗତ କରୁଛେଁ ମୁଇଁ। ଆଉ କେନ୍ତା ଅଛ ସଭେ? ଆଶା କରୁଛେଁ ସଭେ ଠିକ୍ ଥିବ, ସୁସ୍ଥ ଥିବ, ମସ୍ତ ଥିବ ଆଉ ତନ୍ଦୁରୁସ୍ତ ଥିବ। ତ ଫ୍ରେଣ୍ଡ, ଡ୍ୟୁଟିନୁ ଆସିଗଲି, ଏଛେନ୍ ଆସିଲି କି ଇଟା ଘରକେ ନାଇଁ ଢୁକିବା ବାଦେ ଆଶୁତୋଷ ଗାଡ଼ି। ତ ଲାଗୁଛେ ସୁନ୍ଦର ଦେହ ଖରାପ ଅଛେ, ଶୁଇଥିଲେ ଲେଖେ ଲାଗୁଛେ। ମୁଇଁ ତ ଘରକେ ନିହା ଢୁକେ। ତ ଯିମା, କାଁ କରୁଛନ୍ କେନ୍ତା, ଜର୍ ଆନିଛେ କି ଥଣ୍ଡା ହେଇଛେ ଦେଖମା। ତ ଭ୍ଲଗ୍ ଥି କଣ୍ଟିନ୍ୟୁ ରହ, ଆଗେ ଆଗେ ଦେଖୁ ତ। ଆଉ ସେଟା ସୁନିତା ଶୁଇଛନ୍, ଜର୍ ହଉଛେ ତାହାକେ। ଜର୍ ନି ଛାଡ଼ବାର୍, 15 ଦିନେ 20 ଦିନେ ଥରେ ଆନୁଛେ ଜର୍ ଇଟା। ସୁନିତା, ଓଇ। ଗରମ ଅଛି ନା, ଜର୍ ହଉଛେ ଏଟା। ତ ମେଡିସିନ୍ ଟିକେ ଆନିଲା, ଆଉ ତାଙ୍କର୍ ଲାଗି ମେଡିସିନ୍ ନିନ। ତ ମାର୍କେଟ୍ ଯିବି ଅଛି ମୁଇଁ। କାଁ ହେଲା ବେଟା? ପୁଚକୁ? ଭ୍ଲଗ୍ ଥି କଣ୍ଟିନ୍ୟୁ ରହ, ଆଉ ଦେଖୁ ତ ଆଗକେ। କହ। କହ। ହେଁ? ତ ଫ୍ରେଣ୍ଡ, ଆମେ ବାହାରକେ ପଲେଇ ଆଇଛୁଁ ବୁଲି ଯାଇ। ଘରେ ନି ରହବାରେ। ପାପୁ ହେବି ବଲଛେ ବାବା। ଶୁଇ ଗଲେ ମନ୍ ନି, ଝୁମା ଲାଗୁଛେ ହେଲେ ଫେର୍ ନି ଶୁଇବାର୍ ସେ। କାଁ ହେଲା ଯେ? ବାବୁ? ଶୁନ? ତ ବାଇଗଣ ଗଛ ଦେଖ ଏଇଟା। ବାଇଗଣ ଗଛ ନି। ସେ ଗୁଟେ ନ ଗଛ ଲଗେଇ ଦେଇଛନ୍। ଆଜି ବାରିଟା ଟିକେ ସଫା ସଫା ଦିଶୁଛେ, କାଏଁ କି ସଫା କରିଥିବେ, ଏଥିର୍ ଲାଗି। ଗୁଲାପି ଏଛେନ୍ ଟିକେ ତାକେ, ତାର୍ ବାଦ୍ ଦେଇଦେବି ସୁନିତାକେ, ଆଉ ବାଗଢି ଯିମି। ପ୍ୟାମ୍ପର୍ସ ଫିର୍ ଆନବାର୍ ଅଛି, ସରିଯାଇଛେ ବାବୁର ପ୍ୟାମ୍ପର୍ସ। ଭଲ୍ ଲାଗ୍ସି ବାହାର୍ ନିକେ, ଶାନ୍ତି ଲାଗ୍ସି। ଘରେ କେତେବେଲେ ଥିବ? ତ ବୁଲାସି ତାକେ ମୁଇଁ ଟିକେ, ଭ୍ଲଗ୍ ଥି କଣ୍ଟିନ୍ୟୁ ରହ, ଦେଖୁ ତ ଆଗକେ। କାଇଁ ନା ଶୋଇଗଲେନ? ବସ୍, ବସ୍। ଶୋଇକରି ପୁରା ଖରା ମାସ ଦିନ ଅଛି, ଏଛେନ୍ ଜନା ନି ପଡ଼ବାର ଭାଇ। ଏଛେନ୍ ବାହାରେ ଖରା ଅଛି ନା। ଏଟା ପ୍ରିୟାଂଶୀ ଖେଲିକେ ଯାଇଛେ ବାବୁ ସଙ୍ଗେ। ଏଟା ବାବୁ ଖାଉଛେ ସେରେଲାକ୍ସ, ଖାଇସାରି ଦେଲାନ। ସାଧନା ଏଟା। ଟ୍ୟୁସନ୍ ଯାଇଥିଲୁ ଏଠି? ପ୍ରିୟାଂଶୀ। ଉପରେ ଏଟା। ଏନେ ଗ୍ରାଇଣ୍ଡର ଅଛେ, କରୁଛି। ଉପରେ। କେନ୍ତା ଚଲସି? କେନ୍ତା ଚଲସି? ଖା, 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 ଖାଇଦେ, ଖାଇଦେ। ଆ ଦେ ଗ୍ରାଇଣ୍ଡର। ଆ ତ, ଗ୍ରାଇଣ୍ଡର କେନ୍ତା ଚଲସି? ଗ୍ରାଇଣ୍ଡର ଟିକେ ଚଲା ତ ଟିକେ। ଗ୍ରାଇଣ୍ଡର ଚଲା, ହେଟା ଟିକେ ଗୁଁ ଟିକେ କରିଦେ। ହଁ, ଚଲା ଗୋ। ଚଲା। ଗ୍ରାଇଣ୍ଡର ଟିକେ ଚଲା ତ। ପ୍ରିୟାଂଶୀ। ପ୍ରିୟାଂଶୀ। ହେ ଗ୍ରାଇଣ୍ଡର ଚଲା ଗୋ, ଗ୍ରାଇଣ୍ଡର ଚଲା, ଗ୍ରାଇଣ୍ଡରକେ ଚଲା। ମସଲା ଟିକେ ବାଟି ଦେ। ନି କରବାର ଅଛନ୍ କି? ଭଲ ଅଛେ ସେ ଅଛେ। ଖାଇସାରି ଦେଲା, ସେନେ ବୁଲି ନିଅ ବୋଲବା, ସେନେ ବୁଲି ନିଅ ବୋଲବା। ଏଟା ବୁଲି ଯିମା, ବୁଲି। ବୁଲି ଯିମା ବେଟା। ହି, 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 ହି। ତ ଭ୍ଲଗ୍ ଥି କଣ୍ଟିନ୍ୟୁ ରହ, ଆଗକେ ଦେଖୁ ତ କାଣା। ଆଶୁତୋଷକେ ନେଇକରି ତ ଚାଲତେଲ୍ ବୁଲି ଯିମୁ ନା କି ବାଇକ୍ ଥି ଯିମା ବେଟା? କାଏଁ ଥି ଯିମା? ବାଇକ୍ ଥି କି ଚାଲତେଲ୍ ଯିମା? ହଁ? ତ ଦେଖୁ ତ ଆଗକେ କାଣା ହଉଛେ, ଆଉ ବ୍ଲଗ୍ ଥି କଣ୍ଟିନ୍ୟୁ ରହ। ବୁଲୁଛୁଁ ଆମେ ଏଇଟା। ରାସ୍ତା ଦେଇ ଚାଲିକି ପଲେଇ ଆଇଛୁଁ। ଆଶୁତୋଷ ସାହୁ, ଭଲ୍ ଲାଗୁଛେ ତାକେ। ନା ଏଇଟା ଗୋଟେ ରାସ୍ତା ଆମର୍। ଏଟା ରିଟର୍ନ ହଉଛୁ ଫେର୍ ଆମେ। ବେଶୀ ବେର୍ ରହବାଟା ନି ଠିକ୍ ନି। ବିଲକୁଲ ବୁଡ଼ି ଗଲା। ଦେଖୁନ୍। ତ ଘରକେ ଫେର୍ ପଲଉଛୁ ନା ବେଟା? ଘରେ ଯାଉଛୁ ଏଛେନ୍ ଆମେ। ଖୁବ୍ ବେର୍ ବୁଲି ଦେଲୁ ନ। ତ ଭିଡ଼ିଓ ଆଗକେ ଦେଖୁ ତ କାଣା ହଉଛେ। ଫ୍ରେଣ୍ଡ, ଆଶୁତୋଷ କାଁ କରୁଛେ ଦେଖ ଏଇଟା। ଲାଗି ଭିଡ଼ି କରି ତାର ବୋଝା ବୋଝୁଛେ ସେ। ନନି ପୁରା ଅଛି। ଏଇ ସୁନତା ଗାନା ଗାଉଛନ୍ କେଁ? ଯେନ୍ତା ବୁଝଛନ୍ ଦେଖ ଗାନା ଗାଉଛେ। ହେଲେ ବାବୁ ବୋଝଉଛେ କେଁ? ଗାଅ ତ ଗୁଟେ। ସୁନତା, ଗାନା ଗୁଟେ ଗାଅ ନା। ଗାଅ ହୋ। ହେଁ? ବଢ଼ିଆ ଗାଏସନ୍ ସୁନିତା, କିନ୍ତୁ ଏଛେନ୍ ନି ଗାଏବାର୍। ଗାଅ, ଗୁଟେ ଗାନା ଗାଅ। ନନି ଗୁଟେ ଗାନା ଗାଇବା। ଗା ତ ଟିକେ, ଗାଇ ଦେବୁ ଟିକେ। ବାବୁ, ତୁଇ ଗୁଟେ ଗାନା ଗାଇକରି ବଜେଇ ତ ଏଟା। ବାପା ରେ, ଗାନା ଗୁଟେ ଗାଇକରି ବଜେଇ ତ ବେଟା। ଇୟୋ ଗୋ। ନାଚି ଦେ ତ ବେଟା, ନାଚି ଦେ ଟିକେ। ନାଚି ଦେ, ନାଚି ଦେ, ନାଚି ଦେ। ଫୁସ୍କୁଡୁ। ଗାନା ଗାଇକରି ବଜେଇ ଦେ, ଗାନା ଗାଇକରି ବଜେଇ ଦେ। ଗାଉଥିସି ଆଉ ବଜଉଥିସି ଆଶୁତୋଷ। କିନ୍ତୁ ଏଛେନ୍ ନି ଗାଏବାର୍ ସେ, ଖାଲି ବଜଉଛେ। ତ ଫ୍ରେଣ୍ଡ, ଆଜିର ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟ ଥି ବତାବ, ଆଉ ଭଲ୍ ଲାଗଲା ଲାଇକ୍ ଟେ କରବ, ଆଉ ଚ୍ୟାନେଲ୍ କେ ଟିକେ ସବସ୍କ୍ରାଇବ୍ କରବ। ଆଜିର ଲାଗି ରହୁଛେ, ଫେର୍ ଗୁଟେ ଭିଡ଼ିଓ ଥି ଫେର୍ ଭେଟାମା। ଜୁହାର, ଜୟ ମା।